ହ୍ୟାଲୋ, ନମସ୍ତେ। ଆଉ କେନ୍ତା ଅଛନ୍ ସମସ୍ତେ? ତ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ବ୍ଲଗ୍ ଷ୍ଟାର୍ଟ କରବାର ଆଗନୁ ବଡ଼ ବଡ଼କା ମାନକୁ ଜୁହାର ଆଉ ସାନମାନକୁ ଢେର୍ ସାରା ପ୍ୟାର। ସକାଲୁ ସକାଲୁ ଆଏଜ୍ ଆପଣମାନଙ୍କ ସାଙ୍ଗେ କଥା ଲାଗ୍ବାର୍ ଲାଗି ଆସିଯାଇଛେଁ। ତ ସବୁଦିନ ରନ୍ଧା ବଢ଼ା କରିକରି ରନ୍ଧା ବଢ଼ା ହିଁ ଦେଖଉଥିସି। ଆଜି କାଣା ନା କାମ୍ ଟିକେ କରବାର୍ ଥିଲା, ସବୁ ଜଲା ଜୁଲି ହେଇଥିଲା, ତ ଜଲା ଝାଡ଼ବାର୍ ଥିଲା। ହେଲେ ଏଇଟା ଜଷ୍ଟ ଝାଡ଼ି ସାରଲୁ, ଟାଇମ୍ ତ ହେଇଗଲାନେ ବୋଧେ 10:30ରୁ ବେଶୀ ହେଲାନେ ଲେଖେ ଲାଗୁଛେ। ତ ମତେ ବି ଭୋକ୍ କଲାନେ, ତ ଏଇଟା ନାସ୍ତା ନେଇକି ଆସିଥିଲି ମୁଇଁ। ନାସ୍ତା କହିଲେ କିଛି ନି, ଆଜି ନାସ୍ତା କିଛି ନି ବନେଇ, ରୁଟି ଥିଲା ତ ତାଙ୍କେ କହିଲେ ସେ ଖାଇଦିଅ କହିକିରା। ଆଉ ବାବୁ ବିସ୍କିଟ୍ ଖାଇଦେଲା। ମୁଇଁ ଭାବୁଛେଁ ଟିକେ ମୁଢ଼ି ଖାଇବି କହିକିନା, ଏଇଟା ମୁଢ଼ି ବାହାର କରବାର୍ ଲାଗି ଆସିଛେଁ। ତ ଚାଲୁନ୍ ଟିକେ ମୁଢ଼ି ଖାଇଦେମା, ତାରପରେ ଆଉ ବାକି ଆଜ୍ କାଏଁ କାଏଁ କାମ୍ କରବି, କାଣା ରନ୍ଧା ବଢ଼ା କରବି, ସେଟା ଦେଖାବି। ଆଜ୍ ବୋଧେ ଆଜ୍ଞା ରାନ୍ଧବେ, ତ ଆଜ୍ଞାଙ୍କର ରନ୍ଧା ଆଜ୍ ଦେଖାବି ଫେର୍ ଥରେ, କାଣା ରାନ୍ଧୁଛନ୍ ଯେ। ଆଉ କାମ୍ ଥିଲା କହିଲେ ଦିନେ ଦିନେ କିନି ନି ହୁଏ ସବୁ ଇଏ କରବାର୍ ଲାଗି। ସକାଲୁ ସବୁ କିଛି କାମ୍ ସାରବି ଆଉ ଫେର୍ କରବି କହିଲେ ନି ହୁଏ। ଆଉ ବଦମାସ ମୋର୍ ତଲେ ବସିଛେ, ଆଉ ସବୁ ବିଛେଇ ଦେଇଛେ, ଆପଣମାନକେ ଦେଖଉଛେଁ କାଣା କରୁଛେ ଯେ, ରହୁନ୍। ଏଇଟା ଦେଖୁନ୍ ବାବୁକେ। ବାବୁ। ଇ ଯେନ୍ ଡାଲିଆରେ କିନି ମୁଇଁ ପାତଲଘଣ୍ଟା ଆଉ ଗାଜର ରଖିଥିଲି, ତ ସବୁକେ ଢାଲି ଦେଲା ଆଉ ଫେର୍ ଗୁଟେ ଗୁଟେ କରିକିନା ରଖୁଛେ। ତ ବାହାରେ ଯେନ୍ଟା ବି ମୁଇଁ ରଖିଥିସି ଏନ୍ତା, ସେଟାକେ ଢାଲି ଦେସି, ସେଟା ଆଲୁ ହଉ କି ପିଆଜ ହଉ କି ଯେନ୍ଟା ବି ହଉ। ଆଉ ପାତଲଘଣ୍ଟା ଏନ୍ତା ଥିଲା କହିଲେ ବାହାରେ ଫେର୍ ମୂଷା ଲେଖେ କେତିରି ପକାସି, ଆଉ ଅଧାରୁ ଅଧା ପାତଲଘଣ୍ଟା ଖୁଏତ୍ କରିଦେସି ହେନ୍ତେ ହି। ତ ତାପରେ ଏଇଟା ମୁଇଁ ମୁଢ଼ି ଆନି ଆସିଛେଁ ଖାଇବାର୍ ଲାଗି, ମୁଢ଼ି ବାହାର କରି ପକେଇଛେଁ। ଆଉ ଚନା କିନି ବତରେଇଥିଲି, ଆଉ କାଲି ସିଝେଇଥିଲି, ସେଟା ବି ଅଧା ଅଛେ, ବତରାଲାଟା ବି ଅଧା ଅଛେ, ଅଧା କହିଲେ ଯୁଡ଼େ ବାଗିର ଅଛେ। ଏଇଟା ମୁଇଁ କାଟି ପକେଇଥିଲି ଟିକେ ପିଆଜ, ତାପରେ ମୂଲା ଥିଲା ବେଲେ ମୂଲା ଟିକେ କାଟିଥିଲି, ପାତଲଘଣ୍ଟା ଆଉ ଆଲୁ ସିଝେଇଥିଲି ଚନା ସାଙ୍ଗେ, ତ ସେଟା ବି ଥିଲା। ତ ସବୁ ଟିକେ ମିଶେଇକିରା, ସବୁ ଟିକେ ମିଶାବେ ହେଲେ ଭଲ୍ ଲାଗ୍ସି ଖାଇବାର୍ ଲାଗି। ତ ମୁଇଁ ଟିକେ ସବୁ ମିଶେଇକିରା ନେଇଯାଇଛେଁ। ଆଉ ଏଇଟା ବାବୁକେ ଦେଖୁନ୍, ସେ ଆସିଛେ ଡବା ଧରିକିନା, ଡବାକେ ଦେ କହୁଛେ, ମାନେ ସେଥିନୁ ବାହାର କରିଦେ କହୁଛେ। ଯେ ମୁଇଁ କେନ୍ତି କାଣା ରଖିଥିସି ସେ ଜାନିଛେ, ଆଉ ସେଟା ହେନ୍ତା କରୁଥିସି ଯେନ୍ସି ଡବାଟାକେ ବି। ଏଇଟା ମୁଇଁ ମୁଢ଼ି ନେଇକିରା ପଲେଇ ଆସିଛେଁ, ଆଉ ଏଟା ମୁଢ଼ି ଟିକେ ପହିଲେ ଖାଇ ପକାବି। ତ ଟିଭି ଦେଖି ଦେଖିକିନା ମୁଇଁ ଖାଉଥିଲି, ଟିକେ ନ୍ୟୁଜ୍ ଦେଖୁଥିଲି। ବାବୁ ବି ମୋର୍ ସାଙ୍ଗେ ଖାଉଥିଲା। ତାକେ ବି ଭଲ୍ ଲାଗ୍ସି ଏନ୍ତା ମୁଢ଼ି ମୁଢ଼ା ଖାଇବାର୍ ଲାଗି। ତ ହେଇଥିଲାଗି ମୁଇଁ ମିର୍ଚା ମୁର୍ଚି ନି ଦିଏଁ ଆଉ କରସି, ଯେନ୍ଟାକି ଛୁଆ ଟିକେ ଟିକେ ଖାଏସି ନା ସାଙ୍ଗେ, ତ ମିର୍ଚା ଦେଲେ କହିଲେ ଛୁଆ ଖାଇ ନି ପାରେ। ଆଉ ତାପରେ ଗଧା ବୁଡ଼ା ମୋର୍ କରି ପକେଇଥିଲି, ଆଉ ଟିକେ କାମ୍ ଥିଲା ସେଟା ସାରିକିନା। ଆଉ ଏଇଟା ଦେଖୁନ୍, ଆଜ୍ଞା ଏଇଟା କଡ଼େଇ ଗରମ କରିଦେଇଛନ୍, ଆଉ ତେଲ୍ ଦେଇ ଦେଇଛନ୍। ତେଲ୍ ଗରମ ହେଲା ପରେ ଦେଇ ଦେଇଛନ୍ ତେଜ୍ ପତର୍ ଆଉ ତାପରେ ପିଆଜ୍। ତ ମୁଇଁ ଭାବୁଥିଲି ପୁରା ରେସିପି ଦେବି କହିକିରା, କିନ୍ତୁ ଦେଇ ନି ପାରଲି, କାଏଁଯେ ଠିକ୍ ଟାଇମ୍ରେ ମୋର୍ ମେମୋରି ଫୁଲ୍ ହେଇଗଲା। ଆଉ ମତେ ବହୁତ ଭିଡ଼ିଓ, ଯେନ୍ଟାକି ପୁରୁଣା ଭିଡ଼ିଓ ଗୁଡ଼ା ଡିଲିଟ୍ କରବାର୍ ଲାଗି ପଡ଼ଲା। ତ ଥରେ ଥରେ ହେସି ହେନ୍ତେ ହି, ମୋବାଇଲ୍ ଷ୍ଟୋରେଜ୍ କେତେ ଦିନ ହେଲେ କାମ୍ ଦେବା? ତ ଏଇଟା ଦେଖୁନ୍, ମସଲା ବି ଦେଇ ଦେଇଥିଲେ ନା, ମସଲା ଏଇଟା କଷି ଦଉଛନ୍। ଆଉ କାଣା ରାନ୍ଧୁଥିଲେ ତ ପୁରା ସବୁ ଦେଖେଇ ନାଇଁ ପାରି ପୁରା, ତ ଆପଣକେ ଟିକେ ଟିକେ କରିକିରା ଦେଖେଇ ଦେଇଛେଁ। ଆଉ ତାରପରେ ମୋର୍ ସିଆଡ଼େ ଭାତ୍ ବସିଥିଲା, ଭାତ୍ ହେଇଗଲା ତ ଭାତ୍ଟା ଢାଲି ଢୁଲା ଦେଲି। ଆଉ ତାରପରେ ସିଆଡ଼େ ଚେଞ୍ଜ କରିଦେଇଛନ୍। ଆଉ ଦେଖୁନ୍ ଏଇଟା କାଣା ରାନ୍ଧୁଛନ୍ ଯେ। ତ ଏସବୁ ହେଲା କହିଲେ ଆଜ୍ଞା ରାନ୍ଧସନ୍। ଆଜ୍ ଚିକେନ୍ କରୁଥିଲେ, ମାଂସ ହେଲା କି ଯେନ୍ସି ବି ଆଇଁଷ ଜିନିଷ୍ ହେଲା କହିଲେ ଆଜ୍ଞା ବେଶୀ କରି କରସନ୍। ମତେ ଟିକେ ଠିକ୍ରେ ନି ଆସେ। ତ ଅଧିକାଂଶ ଘରେ ବି କରସନ୍, ତ ଘରେ ତ ଯିଏ ବି ହେଲେ କରସନ୍, ଦାଦା କରବେ, ନି ହେଲେ ଆଜ୍ଞା କରବେ, ଏନ୍ତା ଆଇଁଷ ହେଲା କହିଲେ। ତ ସାଧା ଥିଲା କହିଲେ ଆମେ ଦୁହି ବହେନ୍ କରସୁଁ। ଆଉ ତାପରେ ବାବୁ ଲାଗି ମୁଇଁ ଦାଲି କରିଦେଇଥିଲି, ତ ତାକେ ତ ଆଇଁଷ ନିହା ଖୁଆ ହୁଏ, ତ ତାକେ ମୁଇଁ ଏଇଟା ଖୁଏଇ ଦଉଥିଲି ଆଉ ସାଇଡ଼୍ରେ ତାର୍ ବାପା ବି ଖାଉଥିଲେ। ତ ଇଏ ବଦମାସ ତାର୍ ବଦମାସି ଚଲେଇଥିଲା, ଖାଇଲା ବେଲେ ବି ସେ ଦୌଡ଼ି ବୁଲୁଥିସି, ଯେତ୍କି ତାକେ ଡାକଲେ ବି। ତ ତାର୍ ପଛେ ପଛେ ତ ଦୌଡ଼ି ଦୌଡ଼ିକି ହିଁ ଖୁଏଇକେ ଲାଗ୍ସି, କାଣା କରବେ ଛୋଟ୍ ଛୁଆ। ଆପଣଙ୍କର୍ ଛୁଆମାନେ ଏନ୍ତା ବଦମାସି କରସନ୍ କି ନି କହେବେ। ଆଉ ଛୁଆମାନଙ୍କର୍ ତ କମନ୍ ଏ, ତାଙ୍କେ ପଛେ ଦୌଡ଼ୁଥ, କିନ୍ତୁ ସେମାନେ ନି ଖାଅନ୍। ଏତାରନୁ ତ ଆଉ ଖାଇବାରେ ନାଖଡ଼ା କରସି ମୋର୍ ନିନି। ଏ କମ୍ ସେ କମ୍ ଖାଏସି, ସେ ତ ବିଲକୁଲ୍ ଖାଏନି, ତାକେ ମୁଇଁ ଚିଲ୍ଲେଇ ଚିଲ୍ଲେଇ ଥକି ଯାଏସି। ଆଉ ଦିନ୍ ବେଲା ଆଉ ବିଲକୁଲ୍ ହି ଭିଡ଼ିଓ କରି ନି ପାରି। ଇଟା ରାତି ଏ, ଆଉ ରାତି ଇଟା ବଜି ଯାଇଥିଲାନେ ବୋଧେ 9:30। ଆଉ ଇଏ ମହାରାଜ ଥରେ ଶୁଇକିରା ଉଠି ଯାଇଛେ। ଆଉ ଏଇଟା ବଦମାସି ତାର୍ ଚଲେଇଛେ। ତ ମତେ ତାର୍ ଟିକେ ଆଗରୁ, ତାର୍ ଟିକେ ଉଠବାର୍ ଆଗରୁ ମତେ ପଚରା ହେଇଥିଲା କି ବାବୁ କାଁ କରୁଛେ କହିକରା, ତ ମୁଇଁ କହିଥିଲି ବାବୁ ଶୁଇଛେ। ଦେଖିଲା ବେଲକେ ଇଏ ଉଠିଗଲା। ଆଉ ଖାନା ପିନା ବି ସରି ଯାଇଥିଲା ନେ, ଆଉ ମତେ ବି ଟିକେ ଭଲ୍ ନି ଲାଗୁଥି, କାଏଁଯେ କି ଏନ୍ତା ଝରା ଫରା କରିଦେବେ କିନି, ଘର୍ ପୁରା ଡଷ୍ଟ ଇଏ ହେଲା କହିଲେ ମତେ ବିଲକୁଲ ହି ଭଲ୍ ନି ଲାଗେ। ସେନୁ ମୋର୍ ଦେହେ ବିଗିଡୁଛେ ଏଥର। ତ କାଣା, ଟିକେ ଭଲ୍ ନି ଲାଗୁଥାଇ ବୋଲେ, ଆଉ ଟିକେ କାଣା କାଣା କାମ୍ ଥିଲା, ଯେନ୍ଟା ବାସନ୍ ବର୍ତନ୍କେ ଧୁଇଦେବି ଆଉ ଶୁଇଯିବି ଭାବୁଥିଲି। ତ ଉଠିଗଲା, ତ ସେ ଉଠଲା କହିଲେ ଆଉ କାଣା କାମ୍ ବି କରବେ କି ଶୁଇବି କହିଲେ ବି କାଣା ଶୁଇବେ? ତ ଦେଖୁନ୍, ପିଢ଼ା ଗୁଟେ ଧରିକିରା ଚଢ଼ିଛେ ଏଇଟା ପଲଙ୍କ ଉପରେ। କେତେବେଲେ କେନ୍ତା ସେ ତାର୍ ଛୋଟ୍ ଚେୟାରକେ ଧରିକିରା ଚଢ଼ସି। ଯେତ୍କି ଛୋଟ୍ ଅଛେ ତାର୍ ହେତ୍କି ବଡ଼୍ ବଡ଼୍ ବଦମାସି ସବୁବେଲେ ତାର୍ ଚଲିଥିସି। ତ ଇଆଣୁ ଦେଖୁନ୍, ତାର୍ ବାପା ଉପରକେ ପିଢ଼ାଟା ନେଇକିରା ଯାଉଛେ। ତାର୍ ବାପା ସିଆଡ଼େ ଥିଲେ ବେଲେ ସେ ନା ନିଜେ ଶୁଇବା ନା ତାର୍ ବାପାକେ ଶୁଇକେ ଦେବା। ଯଦି ତାର୍ ବାପା ଆଖି ଲୁମି ଦେଲେ କହିଲେ ଜବରଦସ୍ତି ତାଙ୍କେ ଉଠାବାର୍ ଲାଗି ବି ଇଏ କରସି। ତ ପିଢ଼ାକେ ତାଙ୍କର୍ ଉପରେ ରଖୁଛେ। ଆର୍ ଟିକେ ବେଲ୍ ଧୋଇବା ବେଟା ଖେଲଲେ ତାର୍ ପରେ, ଆର୍ ଯେତ୍କି ବେଲେ ବି ଏନ୍ତା ପଚାଣୁ ଯଦି ସୁଟ୍ କରି ପାରୁଛନ୍ ଛୁଆର ଇଏ, ତ ସେ ସୁଟ୍ କରିକି ଦଉଛେ ନାଇଁ। ଲେକିନ୍ କ୍ୟାମେରା ସେ ଜାନି ପକାଲାନେ, ଟ୍ରାଇପଡ଼ ଜାନି ପକାଲାନ କି ମା ଏଥି ସେଟ୍ କରସି ଇ ଜିନିଷଟା କହିକରା ସେ ନେଇକିରା ନିଜେ ନିଜେ ହିଁ ରଖୁଥିସି। ସବୁ ଛୁଆମାନକେ କିନି କାଣା କହେବେ, ଯେନ୍ଟା ଦେଖସନ୍ ସେଟା ହିଁ ସେମାନେ ମନେ କରସନ୍। ଆଉ ତାପରେ କିନି ଏଇଟା ତେଲ୍ ଆନି ଆସ୍ଲା, ଆଉ ଆଜ୍ଞା କହିଲେ ଟିକେ ଗୋଡ଼ରେ ତେଲ୍ ଲଗେଇ ଦିଅ କହିକରା, ଆଉ ତାର୍ ଦେହରେ ବି ତେଲ୍ ଲଗାବାର୍ ଥିଲା। ବାବୁକେ ଶୁଇବାର୍ ଆଗନୁ ମୁଇଁ ଟିକେ ତେଲ୍ ତୁଲା ଲଗେଇ ଦେସି, ଆଉ ଯଦି ଶୁଇ ପଡ଼ିଥିଲା କହିଲେ ବି ଲଗେଇ ଦେସି। ହେଲେ ଏଇଟା ତେଲ୍ ଆନିଥିଲି ବେଲେ ସିଏ ନେଇଯାଇକିରା ତାର୍ ବାପାର୍ ଗୁଡ଼େ ଲଗଉଛେ, ଆଉ କେନ୍ତା ଲଗଉଛେ ଯେ ଦେଖୁନ୍, ଏନ୍ତା ହିଁ କରସି। ମୁଇଁ ନିଜେ ଲଗେଇ ହଉଥିବି ହେଲେ ବି ଆସ୍ବା ଆଉ ସେ ମୁଇଁ ଲଗେଇଦେବି କହେଲା ଲେଖେ ଇଏ କରବା, ଚିପବା ଗୋଡ଼। ତ ଛୁଆଗୁଡ଼ାର ଏଇ ସବୁ ଇଏଟା ବି ଭଲ୍ ବି ଲାଗ୍ସି। ଆଉ ଖାଲି କୁହ୍ନାରେ ଯିସି। ଦେଖୁନ୍, ପଲଙ୍କର ଟିକେ ସାଇଡ଼୍ଟା ଅଛେ, ଇନେ ହିଁ ଆସିକି ସେ ଠିଆ ହେବା। ତାକେ ଏଇଟା ମଜା ଲାଗ୍ସି ଇନେ ଠିଆ ହେବାର୍ ଲାଗି। ଆଉ ଇନେ ମୋର୍ ଉପରେ ଚଢ଼ବା ଇନୁ। ତ ମୁଇଁ କାଣା କରିଛେ ନା, ସେ ସାଇଡ଼୍ରେ କାନ୍ଥିରେ ଉଧେଇ ହେଇକିନା ବସିଛେଁ। ମତେ ବି ଥକା ଲାଗୁଥିଲା, କାଏଁଯେ ଝରାଝୁରି ସବୁ କରିଥିଲି ତ ଥକା ଲାଗୁଥିଲା, କାନ୍ଥିରେ ଉଧେଇ ହେଇକିନା ବସିଥିଲି। ହେଲାନେ ନିଦ ନି ହେଲା କେ? କେତେ ଟାଇମ୍ ହେଲାନେ ନିଦ ନି ହେଲା କେ? 11 ବଜବା, ନିଦ ନି ହେଲା କେ? ଆମ ଛକୁକେ ଦେଖ, ଶୁଇଥିଲା ଉଠିଗଲା, ଆଉ ବଦମାସ ହଉଛି। ଏ ପାପା କାଇଁ ଗଲେ? ପାପା କାଇଁ ଗଲେ? ଚଲ ତ ବେଟା ଯିମା। ଦେଖିଦେ, ଦେଖିଦେ ତ, ଏ ଦେଖ, ଏ ଦେଖ, ଏ ଦେଖ। ହେଇଛି ବାବୁ। ଏ ବାବୁ, ଆରେ ପାପା। ଟାଇମ୍ ହେଲାନ ଆଏଜ୍ 11 ବଜବା ଲାଗି 10 ମିନିଟ୍ ହେଇଗଲାନ ରାତିର। ଆଉ ଆମ ଶ୍ଲୋକୁକେ ବିଲକୁଲ ହିଁ ନିଦ ନି ଲାଗବା। ଏନେ ବସିଛେ ଦେଖ। ଆଉ ଏଟା ଏନ୍ତେ ହିଁ ଯେନ୍ ଦିନେ ନି ଶୁଇଲା କଲେ ନି ଶୁଏ, ଏନ୍ତା ବସିଥିସି। ଶ୍ଲୋକୁ, ଆତ ବେଟା, ଆତ ବେଟା, ଆତ ବେଟା, ଆତ ବେଟା, ଆତ ବେଟା, ଆତ ବେଟା। ଶ୍ଲୋକୁ ଟିକେ ଛୁଇ ଦେଇଛେ ସନ୍ଧ୍ୟା ବେଲେ, ଆଉ ଏଖିନ୍ ଶ୍ଲୋକୁକେ ବିଲକୁଲ ନିଦ ନି ଲାଗବା। ଏ ଶୁଇଲେ ଟିକେ ମୁଇଁ କାମ୍ କରବି କହୁଛେଁ, ତ ଶୁଇବାର୍ ନି। ପିଢ଼ାଟେ ଆନିକି ମଢ଼େଇଛି, ପଲଙ୍କ ଉପରେ ସବୁ ଆନିକି ଗଦା କରିଛି। ଦେଖଉଛେ ଆପଣମାନକେ କାଣା କରୁଛେ ଇଏ ଯେ। ଏଇଟା 11 ବଜି ଯାଇଥିଲାନେ, ଆଉ ବାବୁ ନି ଶୁଇଥେ। ଆଉ 12 ବଜାକେ ପୁରା ନି ଶୁଇ, ତ 12 ବଜ ପାଖାପାଖି ଆମେ ବାହାରଲୁ ବାହାରକେ। ସେ ବୁଲେଇ କାଜେ ମତେ ଇଏ କରୁଥିଲା, ବାହାରକେ ନେ କହିକରା, ମାନେ ହାତ୍ ଯେନ୍ ଆଡ଼େ ଦେଖାଲା ସିଆଡ଼େ ଇଏ କରବା। ତ ତାକେ ବାହାରେ ଟିକେ ବୁଲେଇ ଦିଆ ହେଲା ବେଲେ ଘର୍ ଭିତରେ ଥରେ ଥରେ ଖିଚପିଚ ହେଇଯାଇସି। ତ ତାକେ ଏନେ ଟିକେ ଟାଇମ୍ ଖେଲଲା, ତାର୍ ପରେ ତାକେ ଆମେ ନେଲୁ ଟିକେ ବାହାରେ ଦୁହି ଜଣ, ଆଉ ତାକେ ଟିକେ ବୁଲାଲୁ। ଆଉ ତାପରେ ଯାଇକରି ସେ ଧୀରେ ଧୀରେ ଝୁମାଲା ଆଉ ଶୁଇଲା। ତ ଛୁଆଗୁଡ଼ା ଯେତ୍କି ବେଲେ ଯେନ୍ତା ମନ୍। ଏଇଟା ଦେଖୁନ୍, ଏଇଟା ମତେ ବାହାରକେ ଯିବାର୍ ଲାଗି ଇଏ କରୁଛେ। ତ ତାର୍ ପରେ ମୁଇଁ ତାକେ ବାହାରକେ ନେଇଥିଲି। ଆଉ ଆଜିର୍ ଭିଡ଼ିଓ କେନ୍ତା ଲାଗଲା ଆପଣମାନକେ କହେବେ, ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ। ଆଜ୍ ତ ବେଶୀ କିଛି ହେନ୍ତା ଖାସ୍ ନି ଦେଖି, ସବୁ ମୋର୍ ଛୁଆର ହିଁ ବଦମାସି। ତ କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍ ଆଉ କମେଣ୍ଟ କରବେ।